ଏବେ ମସ୍ତ ହେଇଯାଇଛେ ପୁରା ରାସ୍ତା, ରାସ୍ତାଘାଟ ଭଲ୍ ହେଇଛେ। ଆଉ ଯେନ୍ ମାନେ ଦର୍ଶନ ହିସାବେ ଆଉଛନ୍, ଭଗବାନଙ୍କ ଦର୍ଶନ କରବେ, ଯେନ୍ ମାନେ ଭୋଜି କରବା ଯେ ଅନ୍ୟ ଏନ୍ଜୟ କରି ଉପଭୋଗ କରବେ, ଆଉ ନ୍ୟାଚୁରାଲ ବି ତ ଆପଣ ଦେଖୁଛନ୍ ସବୁ। ଯେନ୍ ନେଚରର ଦେବଧରା ଗୁଟେ ପିକନିକ୍ ସ୍ପଟ୍, ଭୋଜି କରବାର୍ ଲାଗି, ପିକନିକ୍ କରବାର୍ ଲାଗି ଗୁଟେ ଜାଗା ଏ। ନୂଆ ବରଷ ଭୋଜି ମାନକର୍ ଲାଗି କେତେ ଉପଯୁକ୍ତ ଏ ଯେ ଆଜିର୍ ଭିଡିଓରେ ଦେଖମା। ତ ଜୁହାର, ମୁଇଁ ଆକାଶ, ଏଲ୍ ସ୍କାଇ ପାୱାରରେ ଆପଣମାନକୁ ପୁଣି ଥରେ ନୂଆ ଭିଡିଓ, ନୂଆ ବ୍ଲଗ୍ସରେ ସ୍ୱାଗତ କରୁଛେଁ। ଆଜିର ଇ ଦେବଧରା ବ୍ଲଗ୍ସକେ ଆପଣମାନକୁ ୱେଲକମ୍ ଏ। ଆଉ ଦେବଧରାଟା ବରଗଡ଼ ଡିଷ୍ଟ୍ରିକ୍ଟ ପାଇକମାଲ ବ୍ଲକରେ ଅଛେ, ଯେନ୍ଟା କି ଚରଦାପାଲି ପଞ୍ଚାୟତରେ ଦେବଧରା ଗୁଟେ ଶୈବ ପୀଠ ଏ, ତାର ସାଙ୍ଗେ ୱାଟରଫଲ୍ ବି ଅଛେ। ତ ଆପଣମାନେ ଭିଡିଓକେ ସ୍କିପ୍ ନି କରିକରି ପୁରା ଲାଷ୍ଟ ଯାକେ ଭିଡିଓକେ ଦେଖୁନ୍, ଆଉ ପିକନିକ୍ କରବାର୍ ଲାଗି କେନ୍ତା ଜାଗା ଏ ଯେ ଆପଣମାନେ ଇ ଜାଗାକେ ଭଲ୍ ହିସାବେ ଦେଖି ପାରୁନ୍। ମୋର୍ ଚ୍ୟାନେଲରେ ପହେଲା ଭାଇମାନକୁ ସ୍ୱାଗତ ହେ। ତ ଆପଣ କେନ୍ ଠାନୁ ଆଇଛନ୍? ଆମେ ସରେଇପାଲି। ସରେଇପାଲି ନୁ। ସରେଇପାଲି। ତ ସବକେ ଗୁଟେ କ୍ୱେଶ୍ଚନ କରା ହଉଛେ, ଇ ଜାଗାଟା, ଦେବଧରା ଯେନ୍ ଜାଗାଟା, ଭୋଜି ଲାଗି କେତେ ଉପଯୁକ୍ତ ହେ? ବହୁତ ଉପଯୁକ୍ତ ହେ। କାଣା କାଣା ସୁବିଧା ଅଛେ ଇ ଜାଗାନ? ଇନେ ତୁମକୁ କାଠ ଆନବାର ଲାଗି ପାଏନ୍ କାଠ ସବ୍ ସୁବିଧା ଅଛେ। ତୁମେ ବସ୍ ଚୁହ୍ଲା ଆଉ ଖାଦ୍ୟ ସାମଗ୍ରୀ ନେଇକରି ଆଇ, ତ ସବ୍ ଖାନା ପିନା ତୁମେ ବଢ଼ିଆ ଖାଇ ପିଇ କରି, ମନ୍ଦିର ଅଛେ ଦେଖବାର ଲାଗି, ଗାଧବାର ଲାଗି ପାଏନ୍ ବି ସୁବିଧା ବଢ଼ିଆ ଅଛେ। ବାକି ବହୁତ ବଢ଼ିଆ ପିକନିକ୍, ତ ज्यादा दूर भी ନାଇଁ ନା, ଆସପାସ ଲାଗି ଇଲାକା କେ ବହୁତ ଫେମସ ଅଛେ। ଯାହା ଆସୁଛନ୍ ଇ ଜାଗାରେ ଏନ୍ଜୟ କରବାର୍ ଲାଗି କେନ୍ତା ଜାଗା ଏ? ଏନ୍ଜୟ କରବାର୍ ଲାଗି ତ ଭଲ୍ ଜାଗା ଏ, ବଟ୍ ଆଉ ଟିକେ ସାଫ ସୁତରା ରହବାର କଥା। ଯାହା ପିକନିକ୍ ଆସୁଛନ୍, ଇମାନେ ହିଁ ଧ୍ୟାନ ଦେବାର କଥା ସାଫ ସୁତରା କେ ତ। ଠିକ୍ ଅଛେ, ଧନ୍ୟବାଦ ଭାଇ। ପଦମପୁର ରାଜା, ରାଜା ରାଜେନ୍ଦ୍ର ସିଂ ବରିହାଙ୍କର ଶାସନ ଟାଇମରେ ତିଆର ହେଇଥିବା ଦେବଧରା ଶିବ ମନ୍ଦିରଟା ବହୁତ କିଛି ନୂଆ ପରିବର୍ତ୍ତନ ଆନିକରି ଗୁଟେ ପର୍ଯ୍ୟଟନ ସ୍ଥଳରେ ଗଣିତ ହେଇ ବସଲାନ, ଯେନ୍ଟା କି ଇ ଜାଗାଟା ଗୁଟେ ଘୋର ଅରଣ୍ୟରେ ଥିଲା। ଆଜିର୍ ଦିନକେ ଇ ଜାଗାନ ବହୁତ କିଛି ଚେଞ୍ଜ ହେଇଗଲାନ। ଭିନ୍ ଭିନ୍ ରେଞ୍ଜନୁ ବହୁତ ଦୂର ଦୂରାନ୍ତରୁ ଲୋକ୍ ଆସିକରି ଇ ଜାଗାନ ପିକନିକ୍ କରୁଛନ୍, ଭୁଜି କରୁଛନ୍। ଆଉ ଲୋକାଲ ଲୋକର୍ ଲାଗି ତ ଇ ଜାଗାଟା ଗଡ୍ ଗିଫ୍ଟେଡ୍ ବାଗିର୍ ଲାଗ୍ସି, କାରଣ ଇ ଜାଗାନ ସବୁଦିନ ଭୁଜି କରବାର୍ ଲାଗି କିଛିଟା ପାଖର୍ ଆଖର୍ ଲୋକ୍ ଥିସନ୍ ନ। ଆଗର୍ ଅପେକ୍ଷା ଇ ଜାଗାନ ଏବେ ବହୁତ ଦୁକାନ ବଜାର ବି ବସଲାନ, ଯେନ୍ଥିକି ଲୋକେ ବହୁତ ଫାଇଦା ଉଠେଇ ପାରୁଛନ୍ ଆଉ ଇ ଜାଗାର ଉପଭୋଗ ନେଇ ପାରୁଛନ୍। ଇ ଜାଗାକେ ଆସିକରି କେନ୍ତା ଲାଗୁଛେ? ବହୁତ ଭଲ ଅଛି। ଏଟା ତ ଆମର ନିଜର ଲୋକାଲ ପ୍ଲେସ୍। ଭୋଜି କରବାର୍ ଲାଗି କେତେ ଉପଯୁକ୍ତ ଏ? ବହୁତ ବଢ଼ିଆ ଜାଗା ଆଜ୍ଞା। ଆଉ ମେନ୍ଟା କାଣା ହଉଛି କି ଭୋଜି ସରିଲା ପରେ ଆମେ ଯେନ୍ ମଇଳା ଅଲିଆ ନି କରୁଛୁ କେଁ ମଇଳା, ସେଟା ଟିକେ ଖରାପ ଲାଗୁଛି। ସେଟା ବେଷ୍ଟ ପ୍ଲେସ୍ ଅଛି ଏଇଟା ଆମର ବରଗଡ଼ ଜିଲ୍ଲାର ଦେବଧରା ବେଷ୍ଟ ପ୍ଲେସ୍ ଅଛି ପୁରା। ଭୋଜି ଲାଗି ଭଲ ଅଛି ତ? ମସ୍ତ ଅଛି। ଆଉ ଲୋକେସନ ମସ୍ତ ଅଛି। ତନେ କାଣା କେତେ କେତେ ସୁବିଧା ମିଲି ପାରସି, କାଣା କାଣା ସୁବିଧା ଅଛି ଏଇ ଜାଗାନ? ଇନ ପ୍ରାୟ ସବୁ ସୁବିଧା ଅଛି। ଖାଲି ଟିକେ ଯିବାର ଆବାର ତ ଆଗ ଖରାପ ଥିଲା, ଏବେ ମସ୍ତ ହେଇଯାଇଛି ପୁରା ରାସ୍ତା, ରାସ୍ତାଘାଟ ଭଲ ହେଇଛି। ଆଉ ଯେନ୍ ମାନେ ଦର୍ଶନ ହିସାବେ ଆଉଛନ୍, ଭଗବାନଙ୍କ ଦର୍ଶନ କରବେ, ଯେନ୍ ମାନେ ଭୋଜି କରବା ଯେ ଅନ୍ୟ ଏନ୍ଜୟ କରି ଉପଭୋଗ କରବେ, ଆଉ ନ୍ୟାଚୁରାଲ ବି ତ ଆପଣ ଦେଖୁଛନ୍ ସବୁ। ଯେନ୍ ନେଚରର ଭିଉଟା, ହଁ, ଭଲ ଲାଗୁଛେ ନା? ଆଜ୍ଞା। ତ ଠିକ୍ ଅଛି, ଧନ୍ୟବାଦ ଭାଇ। Thank you, sir. ଇଟା ନେଚରର ଭିଉ ତ ଆପଣମାନେ ଦେଖିପାରୁଥିବେ କେନ୍ତା ସୁବିଧା ଅଛି ଯେ ଇ ଜାଗାନ। ଆଉ ତାର୍ ସାଙ୍ଗେ ଇ ନଦୀକେ ଯିବାର୍ ଲାଗି ଗୁଟେ ରାସ୍ତା ବି ଅଛେ। ଆଉ ଦେଖିପାରୁଥିବେ ନଦୀ ଭିତରେ କେନ୍ତା ତାମାନେ ଏନ୍ଜୟ କରୁଛନ୍, ସୁଇମିଂ ପୁଲ୍ ଭଳିଆ। ଭିୟୁଟା ବଢ଼ିଆ ଅଛେ ଦେବଧରାର। ଯାହା ଏତି ବେଲ୍ ତକ୍ ଦେଖଲୁ ନା ଆମେ, ଏନ୍ଜୟ କରବାର୍ ଜାଗା ହିଁ ଏ। ବରଗଡ଼ର ଗୁଟେ ଭଲ୍ ପ୍ଲେସ୍ଟେ ଅଛେ ଏଇଟା, ଯେନ୍ଟା କି ତାନେ ପିକନିକ୍ ଲାଗି ଆଉ ଏନ୍ଜୟ କରବାର୍ ଲାଗି ଭଲ୍ ଜାଗାଟେ। ଶୁନବାର୍ କେ ପାଇଲୁ ଯେ ଏଇ ଜାଗାନ ବହୁତଟେ ତାମାନେ ଲୋକ୍ ଆସୁଛନ୍, ସଣ୍ଡେକେ ପ୍ରାୟ ଭିଡ଼ ହଉଛେ ଏଇ ଜାଗାନ। ଦେବଧରା ପିକନିକ୍ କରବାର୍ ଲାଗି ତ ଆମକୁ ଭଲ୍ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମରେ ବତାବେ। ତାର ସାଙ୍ଗେ ଏନ୍ତା ନୂଆ ନୂଆ ଭିଡ଼ିଓ, ନୂଆ ନୂଆ ଜାଗା ଦେଖବାର୍ ଲାଗି ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ନିଜର ସାଙ୍ଗସାଥି ସାଙ୍ଗେ ସେୟାର କରି କରି ଗୋଟେ ଗୋଟେ ଲାଇକ୍ ଦେଇକରି ଯିବେ। ଧନ୍ୟବାଦ। ଜୟ ହିନ୍ଦ।